ନମସ୍କାର ଭାଇମାନେ, ସ୍ୱାଗତ କରୁଛେଁ ମୋର୍ ଆଜିର୍ ମିନି ବ୍ଲଗ୍‌କେ। ଆଜି ଯାଉଛୁଁ ଭାଇ ଭବାନୀପାଟଣା ଆମେ କଳାହାଣ୍ଡି ଉତ୍ସବ ଦେଖି। ଭବାନୀପାଟଣାକେ ଯେନ୍ତା ପହଞ୍ଚିନୁ, ଚାରିଆଡ଼େ ରୋଡ ରାସ୍ତା ପୁରା ଲାଇଟ୍ ଲାଇଟ୍‌ରେ ଚକଚକି ଯାଉଥାଏ। ଫଟାଫଟ ଫେର୍ ଆମେ ଯେନ୍ଟା କି ଆମର୍ ଷ୍ଟାଡିୟମ ଅଛେ, ସେ ରାସ୍ତା ଗଲା ବେଲକେ ତିନଟା ଚାରଟା ଗେଟ୍ ଥାଏ, ଫେର୍ ଅଲଗ ଅଲଗ ଭେରାଇଟି ଲାଇଟ୍ ମାନେ ଭାଇ ଉପରେ ସଜା ହେଇଥାଏ। ଛତା ମନକେ ଉଲ୍ଟେ ଉଲ୍ଟେ କରି ବଲ୍ ଗୁଟେ ଗୁଟେ ଖଞ୍ଜି ଦେଇଥନ୍ ସେନେ। ଫେର୍ ଦୁଇ ଚାରଟା ଗେଟ୍ ଡେଗଲା ପରେ ଆଗକେ ଟିକେ ଯେନ୍ତା ଯାଇଛୁଁ ଆମେ, ଭିଡ଼ କି ଭିଡ଼ ଭାଇ, ଲୋକ ପ୍ରବଳ ଭିଡ଼ ପୁରା। ଫେର୍ ଆମେ ମେନ୍ ଗେଟ୍‌କେ ଯେନ୍ଟା କି ଏଣ୍ଟ୍ରି କନୁ, ଏଣ୍ଟ୍ରି କଲା ଧାପ ତ ଭାଇ ନିଶ୍ୱାସ ନେବାକେ ବି ଜାଗା ନାଇଁ ଥାଇ। ଫେର୍ ଫଟାଫଟ ଆମେ ପଲ୍ଲୀଶ୍ରୀ ମେଳା ଆଡ଼େ ବୁଲବାକେ ଗନୁ, ସେନେ ବହୁତ ସୁନ୍ଦର ସୁନ୍ଦର ଜିନିଷ ଆମକେ ଦେଖବାକେ ମିଲଲା। ଫେର୍ ପଲେଇ ଆଇନୁ ଆମେ ହସ୍ତଶିଳ୍ପ ପ୍ରଦର୍ଶନୀକେ। ସେନେ ଭାଇ ମାଟିଟା ମାନେ ବହୁତ ସୁନ୍ଦର ସୁନ୍ଦର ଜିନିଷ କରାହେଇଥାଏ, ହାତେ ଯେତ୍କି ଜିନିଷ କରାହେଇଥାଏ, ସେ ଜିନିଷ ମାନେ ଦେଖିକରି ପୁରା ସ୍ତବ୍ଧ ହେଇଗଲି ମୁଇଁ। ବହୁତ ବଢ଼ିଆ ଲାଗଲା, ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ସେନେ ମତେ ଦେଖବାକେ ମିଲଲା। କାଠ ଠାନୁ ଆରମ୍ଭ କରି କରି ମାଏଟ୍ ପତେ ସବୁ ଜିନିଷରେ ହାତର ଯେନ୍ଟା କି କାରିଗରୀ ବେଷ୍ଟ କରିଥନ୍। ତାପରେ ମୁଇଁ ପାରବା ମଞ୍ଚ ଆଡ଼େ ବୁଲାବୁଲି କଲା ଭିତରେ ମୋର୍ ଚିନାର ଜନାର ଦଦା ଭାଇ ମନକେ ମୁଇଁ ସେନେ ଭେଟଘାଟ ହେଇଗଲି। ସେ ମନକେ ଭେଟଘାଟ ହେଇକରି ମତେ ଖୁବ୍ ବଢ଼ିଆ ଲାଗଲା। ତାକର ସାଙ୍ଗେ ଫଟୋ ଭିଡିଓ କେତେଟା ହେଇଦେଲି ଭାଇ। ହେଇ ଦେଇ ସାରଲା ପରେ ତାପରେ ପଲେଇ ଆଇଲି ମୁଇଁ ପେଣ୍ଟିଂ ୱାର୍କସପ୍ ଆଣ୍ଡ ଏକ୍ଜିବିସନ୍‌କେ। ବହୁତ ସୁନ୍ଦର ସୁନ୍ଦର ଫଟୋ ମାନେ ମତେ ସେନେ ଦେଖବାକେ ମିଲଲା ଭାଇ। ଆମର କଳା ଆର୍ ସଂସ୍କୃତିକେ ଯେନ୍ଟା କି ଫଟୋ ଦ୍ୱାରା ଜୀବନ୍ତ କରିଦେଇଛନ୍ ଆମର କଳାକାର ମାନେ। ତାପରେ ଧୀରେ ଧୀରେ କରି ମେନ୍ ଷ୍ଟେଜ୍ ଆଡ଼େ ଆମେ ଯେନ୍ଟା କି ଯିବାକେ ଲାଗନୁ। ଚାରିଆଡ଼େ ବୁଲାବୁଲି କଲା ଭିତରେ ଭାଇ ପ୍ରୋଗ୍ରାମଟା ଯେନ୍ଟା କି ଧୀରେ ଧୀରେ କରି ଆରମ୍ଭ ହେଇଗଲା। ଦେଖିପାରୁଥିବେ ଆପଣମାନେ, ଆମେ ପ୍ରୋଗ୍ରାମ ଦେଖନୁ, ବହୁତ ଏନ୍ଜୟ କନୁ ଭାଇ। ଭବାନୀପାଟଣା କଳାହାଣ୍ଡି ଉତ୍ସବ ଦେଖିକରି ଭାଇ ବହୁତ